ତ ଦେଖୁନ୍ ଆଜ୍ଞା, ଇଟା କେନ୍ତା ଶାଗୁନ୍ ବନା ଲାଗିଛେ। ଦେଖି ପାରୁଥିବେ କେତେ ଜୋରରେ ପୁରା ଶାଗୁନ୍ ଗଛ୍ ଇଟା ଜଗା ହେଇଛେ, ଯେନ୍ଟା କି ଇଟା ଗୌଚର ନର୍ସରୀ। ଦେଖୁନ୍, ମୁଇଁ ପଲେଇଛେଁ ଇଟା ଜଙ୍ଗଲ ଆଡ଼କେ ଟିକେ। ତ କେନ୍ତା ରାସ୍ତା ଗୁଟେ ଅଛେ ଦେଖୁନ୍, ଜଙ୍ଗଲ ମଝାଥି। ତ ଇ ବାଟେ ଇଟା ଯାଏସନ୍। ଆଉ ଦେଖୁନ୍, ମୁଡ଼ା ଡେରା ଅଛେ, ଯେନ୍ଟା କି ମୁଡ଼ାକେ ବୋଲସନ୍ ଭାଲୁ ଡୁଙ୍ଗରି ମୁଡ଼ା। ଆଉ ଭାଲୁ ଡୁଙ୍ଗରି କେନ୍ଟା କହେସନ୍, ମୁଇଁ ଦେଖେଇ ଦଉଛେଁ ଭିଡ଼ିଓରେ, ଦେଖୁଥାଉନ୍। ଦେଖୁନ୍, ହେଟା ଡୁଙ୍ଗରି। ଦେଖୁନ୍ ଡୁଙ୍ଗରି, ହେ ଡୁଙ୍ଗରି ଟିକେ ନି ଦିଶବାର୍, କାଣା କି ଗଛ୍ ପତର୍ ଦାବି ଦେଇଛେ, ଟିକେ କମ୍ ଦିଶୁଛେ। ହେଟା ହଉଛେ ଭାଲୁ ଡୁଙ୍ଗରି ମୁଡ଼ା, ଇ ଭାଲୁ ଡୁଙ୍ଗରି ବୋଲସନ୍। ଆଉ ତାର୍ ପାଖେ ଇଟା ଦେଖୁନ୍, ମୁଡ଼ାଟେ ଅଛେ, ମୁଡ଼ା, ବନ୍ଧ, ପୋଖରୀ, ଆପଣ ଯେନ୍ଟା ବୁଝସନ୍ ସେଟା ଏ। ଆମେ ତ ଏଟା ମୁଡ଼ା ବୋଲି କହେସୁଁ। ତ ଏଟା ଦେଖୁନ୍ ମୁଡ଼ା କେତେ ପାଏନ୍ ହେଇଛେ। ପାଏନ୍ ଇ ବର୍ଷ ଟିକେ ବହୁତ କମ୍ ଅଛେ। ତ ଗଲା ବର୍ଷ ବହୁତ ହେଇଥିଲା, ବର୍ଷା ଟିକେ କମ୍ ହଉଛେ, ହେଥିର୍ ଲାଗି ପାଏନ୍ ଟିକେ ପୁରି ନି ପାରବାର୍। ଆଉ ଦେଖୁନ୍ ଶାଗୁନ୍ ବନା ଏଟା କେନ୍ତା ଲାଗିଛେ। ପୁରା ଚାରିତରା ଶାଗୁନ୍ ଗଛ୍, ଖାଲି ଶାଗୁନ୍ ଗଛ୍ ଅଛେ। ତ ଏଟା ଏର୍, ଯେନ୍ଟା ଦେଖି ପାରୁଥିବେ ଏଟା ଏର୍। ତ ଆର୍ ଟିକେ ମୁଇଁ ଆଗକେ ଯାଇକି ଦେଖେଇ ଦଉଛେଁ, ଭିଡ଼ିଓକେ ଦେଖୁଥାଉନ୍। ଦେଖୁନ୍ ଶାଗୁନ୍ ବନା କେନ୍ତା ସିନ୍ ଦିଶୁଛେ ଦେଖୁନ୍, ଯେନ୍ଟା କି ଫିଲ୍ମ ସୁଟିଂ କଲେ ବି ହେବା। ଦେଖୁନ୍ କେନ୍ତା ସିନ୍ ଦେଖୁନ୍ ଟିକେ। ତ ଇଟା ଦେଖୁନ୍ ତାର୍ ଏର୍, ଇଟା ମୁଡ଼ା ଏର୍ ଦେଖି ପାରୁଥିବେ। ତ ଇଟା ବି ଗୁଟେ ଶାଗୁନ୍ ଗଛ୍ ଅଛେ ଇନ, ଶାଗୁନ୍ ଗଛ୍। ତ ଦେଖୁନ୍ ଇଟା କେନ୍ତା ଚାଷ୍ କରାହେଇଛେ, ଧାନ୍ ଚାଷ୍। ଆଉ ଇଟା ଯେନ୍ଟା କି ଝୁନଗା ଚାଷ୍ ଗୁଟେ କରାହେଇଛେ। ଆଉ ଇଆଡ଼େ ଗୁଟେ ରାସ୍ତା ଅଛେ, ଦେଖୁନ୍ ଦେଖି ପାରୁଥିବେ। ଇଆଡ଼କେ ଯିବାର୍ ଲାଗି ବି ଗୁଟେ ରାସ୍ତା ଅଛେ, ଡଙ୍ଗର୍ ଆଡ଼କେ। ତ ସିନ୍ ଟିକେ ଦେଖିଦଉନ୍, ଏନ୍ତା କେନ୍ତା ସୁନ୍ଦର୍ ଦିଶୁଛେ ଶାଗୁନ୍ ବନା। ଭଲ୍ କରି ଟିକେ ଦେଖେଇ ଦଉଛେଁ। ଦେଖୁନ୍ କ୍ୟାମେରାରେ ଶାଗୁନ୍ ବନାର ସିନ୍ ଇଟା କେନ୍ତା ଦିଶୁଛେ ଦେଖୁନ୍, ପୁରା clear. Okay, fine, thank you. ଆର୍ ଦେଖୁନ୍ ଶାଗୁନ୍ ବନା ଏଟା କେନ୍ତା ଲାଗିଛେ, ପୁରା ଚାରିତରା ଶାଗୁନ୍ ବନା ଅଛେ, ଶାଗୁନ୍ ଗଛ୍ ସବୁଆଡ଼େ। ତ ମୁଇଁ ଶାଗୁନ୍ ଗଛ୍ ଟିକେ ଦେଖେଇ ଦଉଛେଁ, ଦେଖୁନ୍ କେତେ କେତେ ଡେଙ୍ଗ୍ ଖାଲି ଅଛେ ଯେ, ବହୁତ୍ ଡେଙ୍ଗ୍ ଅଛେ ଶାଗୁନ୍ ଗଛ୍। ତ ମୁଡ଼ାକେ ଆର୍ ଟିକେ ମୁଇଁ ଦେଖୁନ୍ ଦେଖେଇ ଦଉଛେଁ, ପାଖ୍କେ ଟିକେ ଯାଇକରି ଦେଖୁଥାଉନ୍ ଭିଡ଼ିଓକେ ଆଗ୍କେ। ଟିକେ ପାଗ୍ ଟିକେ ମେଘୁଆ ରଖିଛେ, ହେଥିର୍ ଲାଗି ଭିଡ଼ିଓ ଟିକେ ଭଲ୍ କରି କ୍ଲିୟର୍ ନି ବି ଦିଶୁଥିବା। ମନ ତ ଦିଶୁଛେ, ଭିଡ଼ିଓ ୟୁଟ୍ୟୁବରେ ଅପଲୋଡ଼ କଲେ କେନ୍ତା ଦିଶବା ଯେ କିଏ ଜାନେ। ଆପଣମାନେ କମେଣ୍ଟ ଟିକେ ମାରବେ ଟିକେ ଭିଡ଼ିଓରେ ଦେଖୁଛନ୍ ବୋଲେ। ବିଲକୁଲ ନୂଆ ଚ୍ୟାନେଲ୍ ଇଟା ଏ। ଆପଣମାନେ ନୂଆ ଦେଖୁଛନ୍ ଭିଡ଼ିଓକେ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ରଖିଥିବେ, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ ଭିଡ଼ିଓକେ। ଆଗ୍କେ ଏନ୍ତା ନୂଆ ନୂଆ ଭିଡ଼ିଓ, ଭ୍ଲଗ୍ ଭିଡ଼ିଓ ମାନେ ନୂଆଟା ଆସ୍ବା। ଦେଖୁନ୍, ଇଟା ଭାଲୁଡୁଙ୍ଗରି ମୁଡ଼ା।